Hello, hi friends, good morning. ଚାଲୁନ୍ ଆଜି ଇଟା ଦେଖୁନ୍, ଅଟା ନଉଛେଁ, ଅଟାର ବରା ବନାମା, ଗହମ ବରା। କେତେ ଟେଷ୍ଟ ଲାଗ୍ସି। ଇଟା ଦେଖୁନ୍, ଅଟାରେ ଚିନି, ସୁଢ଼ା ଆଉ ନୁନ୍ ଦେଇଦେଇଛେଁ, ଏଥିରେ ଦେଇଦେଇଛେଁ ଗରମ ତେଲ୍ ଟିକେ। ଇଟା ଏନ୍ତା ବନାଲେ ବହୁତ୍ ଟେଷ୍ଟ ଲାଗ୍ସି। ତାର୍ ପରେ ଇଟା ସବୁ ଜିନିଷ୍ ମେଲ୍ଟ ହେଇଗଲା କି ପାଏନ୍ ଏଡ୍ କରିଦେଲି। ପାଏନ୍ ଦେଇକିନା ବେଟରଟା ବନେଇଦେମି। ବରା ଯେତେ ବେଲେ ବରା ଯେନ୍ତା ହେଇପାରବା। ଦେଖୁନ୍, କେତେ ସୁନ୍ଦର୍ ଭାବେ ଇଟାକେ ମୁଇଁ ଟିକେ ଚିଟକି ଦଉଛେଁ ଯେ ବେଲେ ଟିକେ ସଫ୍ଟ ହେବା ବୋଲି। ତାର୍ ପରେ ପୁରାପୁରି ଏବେ ରେଡି ହେଇଗଲା। ତେଲ୍ ଇଟା ରଖିଦେଇଥିଲି, ଗରମ ହେଇଯାଇଥିଲା। ଦେଖୁନ୍, ଗୁଟେ ପରେ ଗୁଟେ କେତେ ସୁନ୍ଦର୍ ଭାବେ ପକେଇ ଦଉଛେଁ। ଗରମା ଗରମ ଗହମ ବରା ପୁରାପୁରି ରେଡି ହେଇଯିବା। କେତେ ସୁନ୍ଦର୍ ଦିଶବା ଗୋଲ୍ଡେନ୍ ବ୍ରାଉନ୍ ହେଇକିନା। ଦେଖୁନ୍, କେତେ ସୁନ୍ଦର୍ ହଉଛେ ଯେ ଫୁଲା ଫୁଲା। ଆକ୍ଚୁଆଲି ଇଟା ଖେଲା ବେଲେ କେଥିନି ଟେଷ୍ଟ ଲାଗ୍ବା। ଇଟା ଟିକେ ମୁଇଁ ମନ୍ ଲାଗଲା ଯେ ବନେଇଦେସି ବୋଇଲେ ଗହମ ବରାଟା। ଦେଖୁନ୍ କେନ୍ତା ହଉଛେ ଯେ, ଆପଣମାନେ କେନ୍ତା ବନାସନ୍, ମୁଇଁ ଏନ୍ତା ବନେଇକରି ଖାଏସି। ଇତାର୍ ସାଙ୍ଗେ ବନେଇଛେଁ ବେଲେ ମୋର୍ ମା ବନେଇ ଦଉଛନ୍ ଟମାଟୋର୍ ଚଟନି ଆଉ ତାହାକେ ପରଝା, ଆଉ ମୁଇଁ ଇଟା ବରା ବନେଇ ଦଉଛେଁ। ଦେଖୁନ୍, କେତେ ସୁନ୍ଦର୍ ହଉଛେ ଯେ, ପୁରାପୁରି କମ୍ପ୍ଲିଟ୍ ହେଇଗଲା, କଭର୍ ହେଇଗଲା। ଦେଖୁନ୍, ସବୁଆଡ଼େ ଫୁଲ୍ ହେଇଗଲା। ଏବେ ଇଟା ଟିକେ ଟାଇମ୍ ଗୋଲ୍ଡେନ୍ ବ୍ରାଉନ୍ ହେବାନ ଗୁଟେ ସାଇଡ୍ ବେଲେ ଆରେ ସାଇଡ୍‌କେ ଉଲ୍ଟେଇ ଦଉଛେଁ। ଉଲ୍ଟେଇ ଉଲ୍ଟେଇ ରଖିଦେମି ବେଲେ କେତେ ସୁନ୍ଦର୍ ଭାବେ ରେଡି ହେଇଯିବା ଗରମା ଗରମ ଗହମ ବରା, ତାର୍ ସାଙ୍ଗେ ଟମାଟର୍ ଚଟନି ପରଛା। କେତେ ଟେଷ୍ଟ ଲାଗ୍ବା ଖେଲା ବେଲେ। ଦେଖୁନ୍, ଇଟା କେତେ ସୁନ୍ଦର୍ ହେଇଯାଉଛେ ଯେ, ଗୋଲ୍ଡେନ୍ ବ୍ରାଉନ୍ ବ୍ରାଉନ୍ ଟିକେ ଟିକେ ହେତିଲ୍ ଗଲାନ। ଏବେ ଦେଖୁନ୍, ପୁରା ସବୁ ସାରା ଗୋଲ୍ଡେନ୍ ବ୍ରାଉନ୍ ହେଇକିନା ରେଡି ହେଇଯାଇଥିବାନ ଦୁହି ସାଇଡ୍। ଦେଖୁନ୍, କେତେ ସୁନ୍ଦର୍ ହେଇଯାଇଛେ ଯେ। ଏବେ ଇ ସବୁ ବରାକେ କାଢ଼ିଦେମା ଆଉ ତାର୍ ପରେ ରଖିଦେମା। ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, ପୁରାପୁରି ରେଡି ହେଇଗଲା। କେତେ ସୁନ୍ଦର୍ ଦିଶୁଛେ ଦେଖୁନ୍, ଗରମା ଗରମ ଗହମ ବରା। ବହୁତ୍ ଟେଷ୍ଟି ଲାଗ୍ବା, ପୁରା ଦେଶୀ ଷ୍ଟାଇଲ୍ ହେଇଯାଏ ଇଟା। ତାର୍ ପରେ ତେଲ୍ ଗରମ ଥିଲା, ସେଥିରେ ଟିକେ ଚାଉଲ୍ ବରି ପକେଇଦେଲି ବେଲେ ସେ ବରି ମାନେ ଟିକେ ଟାଇମ୍, ବରା କାଢ଼ିଥିଲି କି ସାଙ୍ଗେ ସାଙ୍ଗେ ଗରମ ନି ଥିଲା କେନ୍ତା, ଟିକେ ଟାଇମ୍ ପରେ ଏନ୍ତା ଫୁଲ୍‌ତେଲ୍ ଗଲା କି ଏନ୍ତା ହେସି ଯେ ମୁଇଁ ବି ନି ଜାନି। ଦେଖୁନ୍, କେତେ ସୁନ୍ଦର୍ ଭାବେ ଚାଉଲ୍ ବରି କୁଡ଼ମା କୁଡ଼ୁମ୍ ରେଡି ହେଇଯାଉଛେ ଯେ ଫୁଲା ଫୁଲା ହେଇକରି। ମତେ ଟିକେ ଚାଉଲ୍ ବରି ଭଲ୍ ଲାଗ୍ସି ବେଲେ ଇଟା ତାର୍ ବରା ବନା ହଉଥିଲା ବେଲେ ତାର୍ ସାଙ୍ଗେ ଟିକେ ଚାଉଲ୍ ବରି ବନେଇ ପକାସି ବୋଲି ଭାବ୍ଲି ଆଉ ବନେଇଦେଲି। ଦେଖୁନ୍, କେନ୍ତା ସୁନ୍ଦର୍ ହେଇଛେ ଯେ ଚାଉଲ୍ ବରି ମାନେ। ଏଟାକେ ଟିକେ ଷ୍ଟୋର୍ କରି ରଖିଦେଇଥିମି, ଭାତରେ ଖାଏମି ଭାବୁଛେଁ। ତାର୍ ପରେ ଇଟା ଦେଖୁନ୍, ବରା ମାନେ ପୁରାପୁରି ରେଡି ହେଇଗଲା। ତାର୍ ପରେ ଏଟା ପ୍ରେସର୍ ଗରମ ହେଇଗଲା, ତେଲ୍ ପଡ଼ିଥିଲା, ତେଲ୍ ଗରମ ହେଲା କି ପିଆଜ୍ ଦେଇଦେଲି। ପିଆଜ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଲା କି, ତାର୍ ପରେ ଏଥିରେ ଇଟା ମସଲା ଏଡ୍ କରିଦେମି। ମସଲାରେ ଅଛେ ଧନିଆ, ଜିରା, ଅଦା, ଲେସୁନ୍, ମିର୍ଚା, ଉଇଲ୍ ପେଷ୍ଟ। ଇଟା ହଉଛେ ତାର୍ ମାନେ ମଟନ୍ କଷାର ଲାଗି ମସଲା ରେଡି। ମସଲା ଦେଖୁନ୍, ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କି କେତେ ସୁନ୍ଦର୍ ଦିଶୁଛେ। ଏବେ ମଟନ୍ ଆଉ ତାର୍ ସାଙ୍ଗେ ନୁନ୍ ହଲ୍ଦି ଦିଆ ହେଇଥିଲା, ଏଟା ଏଡ୍ କରିଦେଲି। ଆଉ ମଟନ୍‌କେ ଟିକେ ଟାଇମ୍ କଷିଦେମା ବେଲେ ପୁରାପୁରି ମଟନ୍ କଷାଟା ରେଡି ହେଇଯିବା କେତେ ସୁନ୍ଦର୍ ଭାବେ। ଦେଖୁନ୍, ତାର୍ ପରେ ଲାଗିଯିବା କେଁ ବୋଲି ଏଟା ଗରମ ପାଏନ୍ ଅଲରେଡି ମୁଇଁ ବନେଇ ଦେଇଥିଲି ବେଲେ ଗରମ ପାଏନ୍ ଟିକେ ଏଡ୍ କରିଦେଲି। ମଟନ୍ କଷା କେତେ ସୁନ୍ଦର୍ ହଉଛେ ଦେଖୁନ୍। ମସଲା ନି ପୁଡ଼ବା ବୋଲି ପାଏନ୍ ଦେଇଦେଲି। ମଟନ୍ ପୁରାପୁରି କଷି ହେଇକିନା କହରି ଯାଇଥିଲାନ। ମୁଇଁ ଏଟା ତାର୍ ପରେ ଗରମ ପାଏନ୍ ଯେତେ ରଖିଥିଲି ଏଡ୍ କରିଦେଲି ହେ ଗିନାରେ ଗିନେ। କେତେ ମୁଇଁ ଟିକେ କମ୍ ହେବା ଲାଗଲା ଯେ ଆଉ ଟିକେ ଫେର୍ ପାଏନ୍ ଏଡ୍ କରିଦେଲି। ଆଉ ତାର୍ ପରେ ଏବେ କଭର୍ ଦେଇକିନା ଛାଡ଼ିଦେମା ଟିକେ, ଦୁଇ ତିନିଟା ସିଟି ଆସବାର୍ ଲାଗି 5 ମିନିଟ୍ ତକ୍। ତାର୍ ପରେ ଏଟା 5 ମିନିଟ୍ ପରେ ଦେଖିଲି ଯେ ମଟନ୍ ପୁରାପୁରି ରେଡି ହେଇଯାଇଥିଲାନ କେତେ ସୁନ୍ଦର୍ ଭାବେ। ମଟନ୍‌ଟା ଦେଖୁନ୍, ଝୋଲ୍ ପୁରା ବହଲ୍ ବହଲ୍ ହେଇଯାଇଥିଲାନ। ଏବେ ଚାଲୁନ୍ ଯିମା, ବେଲାନ ଲଞ୍ଚ ଥାଲିଟା ବସିକିନା ଏନ୍ଜୟ କରି ପକାମା। କେତେ ସୁନ୍ଦର୍ ଲାଗ୍ବା ଯେ। ମଟନ୍ ସାଙ୍ଗେ ଖଟା, ତାର୍ ସାଙ୍ଗେ କୁବି ଢେଣ୍ଟା ଆଉ ଶାଗ୍। ଏସବୁ ଜିନିଷ୍ ଖାଇଦେମା। ଚାଲୁନ୍ ବସିକରି ସବୁ ଜିନିଷ୍, ଦେଶୀ ଷ୍ଟାଇଲ୍‌ରେ ଶାଗ୍ ଆଉ ଗନ୍ଧରି ଶାଗ୍, ତାର୍ ସାଙ୍ଗେ କୋବି ଢେଣ୍ଟା। କୋବି ଢେଣ୍ଟାକେ ମୁଁଫଲି ଦେଇକରି ମୋର୍ ମାମା ବନେଇଥିଲେ, କେତେ ଟେଷ୍ଟ ଲାଗୁଥିଲା ଏଟା। ତାର୍ ପରେ ଖାଇ ଖୁଆ ସାରିଲି, ଶୋଇକରି ଉଠିଲି। ମୋର୍ ବ୍ଲଗ୍‌ଟା ଏତେ ଦୂରେ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ମତେ ଟିକେ କହେବେ।